ସମ୍ବଲପୁର ଜିଲ୍ଲା କୁଚିଣ୍ଡାନେ ଭିଲ୍ ଖରା ସାଙ୍ଗେ ତତଲା ଝାଞ୍ଜି ପବନ ଲୋକଙ୍କୁ ଇଆଡ୍ ସିଆଡ୍ କରିଦେଉଛେ। ଦିନର 10 ବାଜଲେ କି ଗହତ ଗୁମକ ଷ୍ଟାର୍ଟ ହେଇଯାଉଛେ। ଯେନ୍ମାନେ ଘରୁ କାମେ ବହଟାକେ ବାହାରୁଛନ୍, ଟିକେ ଛାଇ ପାଇବାର ଲାଗି ଗଛ ତଲେ ବସି ପଡୁଛନ୍। ରାସ୍ତାଘାଟ ସବୁ କିଛି ସୁନସାନ ହେଇଯାଉଛେ। ସେନୁ ଏତକା ସୂଚନା ଦେଉଛନ୍ ଆମର ପ୍ରତିନିଧି ଦେବେନ୍ଦ୍ର ବେହେରା। ଖରା ସହେ ତରୁ, ଖରା ସହେ ମେରୁ, ଖରା ସହେ ମୂଲିଆ ବାପୁଡ଼ା, ଖରା ସହେ ଗୋରୁ। ଦିନୁ ଦିନକେ ଖରା ଇ କିସମେ ବଢୁଛେ ଯେ ଅଞ୍ଚଳର ଲୋକେ ହିତିତାଇ ହଉଛନ୍। ସକାଲର ପାଖାପାଖି 10 ବାଜିଗଲେ ଆଉ ରାସ୍ତାଘାଟ ପୁରା ଛିନା ଛିନା ଲାଗୁଥିଲା ବେଲେ କାହିଁ କାଁ ଭାଁ ଲୋକ୍ ଆଉଛନ୍। ଆଉ ଯଦି ବି କିଏ ଆଉଛେ, ମୁଡ଼େ ଗାମଛା ଦଉଛେ, କିଏ ଛତା ଉଡୁଛେ, ଖାଲି ଜାଗା ଦେଖିକିରି, ଛାଇ ଦେଖିକିରି ଅଟକୁଥିଲା ବେଲକେ ଆମର ସାଙ୍ଗେ କିଛି ଲୋକ ଅଛନ୍, ତାଙ୍କର ସାଙ୍ଗରେ କଥା ଲାଗିବି। ଏଇ ଖରା କେନ୍ତା ହଉଛେ ଆଜ୍ଞା, କାଣା କହେବେ, ଖରାକେ ନେଇକିରି କେନ୍ତା ଲାଗୁଛେ? ବାପରେ, ମୁସ୍କିଲିଆ ଖରା ହେ ଆଜ୍ଞା। କାଣା କହେବି, ମୁଇଁ ଇଟା ହସ୍ପିଟାଲ କାମ ପଡଲା ବଲିକରି ବାହାରି କରି ଆସଲି, ନେଲେ ନି ବି ଆସବାର କଥା, କିନ୍ତୁ ଯେନ୍ ଖରା ଯେ ଇନେ ଆପଣ ଜାନି ପାରୁଥିବେ, ମୋର ଅବସ୍ଥା ଦେଖିକରି ଜାନୁଥିବେ ଯେ ମହା କଷ୍ଟେ ଆପଣ କହେଲେ ବେଲେ ଗାଡ଼ିଟାକେ ଠିଆ କରିଛେଁ। ପୁରା ମୁହୁଁ କାନ ଶୁଖି ଯାଉଛେ। ସଏଡା ନୁ 3 କିଲୋମିଟର ଘମ ଘମ ଗହଦି ଗଲାନ, ଆଉ ନାଇଁ କହୁଁ ତ କହି ନାଇଁ ହେ। ଏଇଟା କେତେ ଦିନ ହେଲା ଏନ୍ତା ଖରା? ଇଟା ଆଗରୁ ତ ନି ଥାଇ, କିନ୍ତୁ ବର୍ଷାଟା ମଝିନେ ନି ହେଲା ବଲିକିରି ଇଥର 8-10 ଦିନ ହେଲାନ ଖରାଟା ଧୀରେ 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 ବଢ଼ତେ ଯାଉଛେ। ଆଉ ଏତେ ଜୋର ବଢୁଛେ ଯେ ଜଣା ନି ପଡବାର। ଯେ ବାହାରକେ ଆଇଲେ ସେ ଜାନୁଛେ। ମୁଇଁ କାଣା କହେବି, ଆପଣ ଦେଖୁତ୍ କୁଚିଣ୍ଡା ଯେନ୍ ଚଳଚଞ୍ଚଳ ଥିସି, ଆଜ୍ ଦେଖି ଦଉନ୍, ଇନେ ଗୁଟେ ବି ଲୋକ୍ ନିନ। ଉପର ଖରା ଜଲୁଛେ ଆଉ ତଲର ତାତି ବାହାରୁଛେ, ମଝି ଦି ଲୋକ୍ ବିଚରା ପିସି ହଉଛେ। କୁଚିଣ୍ଡାନୁ ଦେବେନ୍ଦ୍ର ବେହେରା, ଓଟିଭି।